ନମସ୍କାର, ମୁଁ ତପନ, ସମ୍ବଲପୁରୀ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆଜ୍ ପହେଲେ ଦେଖିଦେମା, ଆମର୍ ନନ୍ଦନୀ ଡ୍ୟାନ୍ସ କରିଛନ୍ ଘରେ। ଏ ଟିକେ ଦେଖିଦେମା ଲାଇଟ୍, ଆଉ ତାରପରେ ଆଗଡ଼େ ଭିଡିଓ ଆଗଡ଼େ ଯିବା। ଦେଖୁଁ କେନ୍ତା ନାଚିଛନ୍ ଟିକେ ଟିକେ। ଆଉ ଆପଣମାନେ ସହଯୋଗ କରବେ ଆମର୍ ବ୍ଲଗ୍‌କେ, ଆଉ ଆମର୍ ନନ୍ଦନୀକେ ଡ୍ୟାନ୍ସ କରିଛନ୍, ସହଯୋଗ ସୁବିଧା ଟିକେ କରବେ। ଆମର୍ ଧାନ୍ କଟା ତ ଏନେ ଫୁଟିଗଲାନ, ଆଉ ବେଶୀ ଦିନ ନି ଲାଗେ, ଆଉ ମାସେ। No, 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 no. ନମସ୍କାର, ମୁଁ ତପନ ଆଉ ନୂଆ ସମ୍ବଲପୁରୀ ବ୍ଲଗ୍‌କୁ ସ୍ୱାଗତ କରୁଛେଁ। ଫୁଲ ଗଜରା ବାଇ କଲାନ ଧନ ଗୋ, ମୋର୍ ଫୁଲ ଗଜରା ବାଇ କଲାନ ଧନ। ଇଟା ମୋର୍ ଥି ବାଇ ହେଇଯାଉଛେ, ମାନେ ତୁଇ ଏତାର ଥି ବାଇ ନି ହ, ତୁଇ ହେଦି ଯା କହୁଛେ। ଆଜ୍ ଆମର୍ ପ୍ରୋଗ୍ରାମ ଅଛେ, ମାନେ ଯିବାର। ହଁ, ବାଇକ୍ ବାହାର କରି ପକେଇଛେଁ ଇହାଦେ। ଆଉ ମୁଇଁ ଯାଉଛେଁ ଲଙ୍କାହଡ଼ା ପଞ୍ଚାୟତ। ଆଜ୍ ମୋର୍ ମାର୍ ଭତ୍ତା ପେନସନ୍ ଦଉଛନ୍। ଭତ୍ତା ପେନସନ୍ ଆଜ୍ ଆନିକରି ଆସ୍ବି। ଆଉ ଚଲ, ହମର୍ ପଞ୍ଚାୟତ ଟିକେ କମ୍ ବେଶୀ କରି ଦେଖମା। ଭତ୍ତା ଛିନବାର୍ ପାଇଁ। ଆମେ ପହଞ୍ଚି ଯାଇଛୁଁ। ଏଇଟା ଆମର୍ ପଞ୍ଚାୟତ ଭିତରକେ ପହଞ୍ଚି ଗଲୁନ। ଏ ଭାରି ଲୋକ୍ ଅଛନ୍ ତ, ବେଲେ ବାହାରନୁ ଅନ୍ ନି କରି ମୋବାଇଲ, ମାନେ କ୍ୟାମେରାକେ, ଆମେ ଭିତରନୁ ପହଞ୍ଚି ଯାଇଛୁଁ। ଭତ୍ତା ଛିନମୁ। ଭତ୍ତା ନେଇକେ ଆଇଛୁଁ, ଭତ୍ତା। କେତେ ଆମର ଅଫିସର ମାନେ ନିଆ ଅଛନ୍, ଟାକିଛୁଁ। କହିଦେଇଛୁ। ଦେଖ, କେତେ ଲୋକ୍ କମ୍ ଆଇଛନ୍, ବେଶୀ ଭିଡ଼ ନିଆ, ପଇସା ଦେବାର୍ ଲାଗି। ଏଟା ଆମର ଏନେ ବଜରଙ୍ଗବଲି ମନ୍ଦିରଟା କହିଛି। ସର୍ ସାର୍ଟିଫିକେଟ୍ ବି ହେନ୍ତା। ଆର୍ ତୁଇ ନୂଆ ଗାଡ଼ି ଖାଇଛୁ? ଆମର ଆଶିଷ ଖାନ୍ନା ନୂଆ ଗାଡ଼ି କିଣିଛନ୍। ହଁ, ସେଇଠି ପବଜି ଖେଲିଛନ୍ କହିଦେ। ହଁ, ପବଜି ଖେଲିଛନ୍। ତୁଇ କାହାର? ସେ ତାର ଫ୍ରେଣ୍ଡର। ଆର୍ ସେଠି ପବଜି ମାରୁଛନ୍। ଏ ଦେଖ, ଆମର ପିଲା ଦୁଇଟା କେନ୍ତା ପବଜି ମାରୁଛନ୍ ଯେ, ପୁରା ଗିଡ଼ଗିଡ଼େଇ ଯାଉଛେ, ବୁଝଲେ କି ନି? ଦେଖବୁ? ହଏ। ଆଉ ସେଠି ବି ଆମର ପାର୍ଟନର ଗୁଟେ ବସିଛନ୍, ସେଠି ବି ମାନେ ଗିଡ଼ଗିଡ଼େଇ ଯାଉଛେ। ଭାଇ, ଏଇଟା କ'ଣ ପଇସା? ଏଇଟା ତ କ'ଣ ମହାପୁରୁ ଫଟୋ ବାଗିର୍ ଦିଶୁଛେ। ଏଇଟା ସେ ଛୁଆମାନେ ଯେନ୍ ଜୁଆ ନି ଖେଲସନ୍ କେଁ? ହେଟା କାଇଁ? ଭାଇ ଖେଲମା? ଚଲ, ଚଲ, ଚଲ। ସେନେ ପେଣ୍ଡାଲକୁ ଚଲ, ଟିକେ ମାରିଦେବା, ପାରେ, ପାରେ। ଖେଲମା କି? ଚଲ। ମୁଇଁ 10 ଧରିଛେଁ, ବେଶୀ ନି ଧରି। ଏତ୍କି ଦେଇ ଯିବା। ତୁମେ କେତେ ଧରିଛ? ଟୁପି ବାଲା, କେତେ ଧରିଛ? 10, 10। 10 ଧରିଛେଁ। ବେଶୀ ନି। ବାଜେ ବାଜେ ତ ମାରିଦେବା ଆଉ। ହାରିଗଲେ ହାରିଯିବା, ଜିତିଗଲେ ତୁମର। ଆମର୍ ପଞ୍ଚାୟତ ଥି ଆଗର୍ନୁ ଆଉ ଡବଲ୍ ଟ୍ରିପଲ୍ ଭିଡ଼୍ ହେଇଯାଉଥିଲା, ବୁଝଲେ କି ନି? ଇତାର୍ନୁ। ବାକି ଲୋକମାନଙ୍କର ବ୍ୟାଙ୍କ ଆକାଉଣ୍ଟରେ ପଇସା ପଲାଲା ବେଲେ ଆଉ ଭିଡ଼୍ ଥୁଡ଼େ କମି ଯାଇଛନ୍। ଦେଖୁଥିବେ କେତେ କମ୍ ଭିଡ଼୍ ଅଛନ୍ ଆମର୍ ଇ ପଞ୍ଚାୟତରେ। ଆଉ ହମର୍ ନାଁ ଟୋକା ନିହା ହୁଏ ବେଲେ ଏତେ ବସିଛନ୍ ଆଉ। ଆରେ, ଇନ ଏତେ ଏଇଟା ବସିଛନ୍। ବାବଲୁ ପାବଲୁ ଧରିକରି ହମର୍ ବସିଛନ୍। ଆମର୍ ପଞ୍ଚାୟତ ଥି ଭତ୍ତା ଏନ୍ତା ଡାକିକରି ଦେସନ୍। ତୁମର୍ ପଞ୍ଚାୟତ ଥି ଭତ୍ତା କେନ୍ତା ଦେସନ୍, କମେଣ୍ଟ ଥି ନିହାତି ଜନାବ ସାଙ୍ଗମାନେ। କେତେବେଲେ ସରବା? ଚଲ ଯିମା, ଗାଧମା। ଉଲ୍ଟି ଜମ୍ପଟେ କରବେ ନା? ଏଇଟା ହଉଛେ ଆମର୍ ଲଙ୍କାଘରା ପଞ୍ଚାୟତର ସାମ୍ନା ଗେଟ୍। ଦେଖ। ଦେଖବେ ଲୋକମାନେ ଗାଡ଼ି ପିଡ଼ା ଗୁରା ଏନେ ସାମ୍ନା ଥି ବି ରଖିଦେଇଛନ୍। ଆଉ କେତେ ଗାଡ଼ି ପିଡ଼ା ଭିତର ଦି ବି ଅଛେ। ଆଉ ଯାଇଛନ୍ ଭତ୍ତା ଛିନି ଭିତରକେ ଏଖେନ୍ ପଲେଇ ଗଲେ ତ ସମସ୍ତେ ବୋଇଲେ ବାହାରଟା ଖାଲି ଅଛେ ବୋଇଲେ ଆମେ ବାହାରନୁ ଟିକେ ଏଣ୍ଟ୍ରି ମାରିଛୁଁ ଆଉ ଥରେ। ଆମରଟା ସରିଯାଇଛେ। ଏଖେନ୍ ବାହାରି ଯିମା। ସରଲା, ସରଲା, ସରଲା। ଯିବୁ ଗାଡ଼ି ଥି? ଘରକେ ପଲାମା। ମୁଇଁ ବାହାରଲି, ସରଲା। ଆମେ ଭତ୍ତା ଛିନିକେ ଆଇଥିଲୁ, ଆଉ ଭତ୍ତା ଛିନି ସାରଲୁ ଏଖେନ୍, ଆଉ ଏଖେନ୍ ଘରକେ ବାଗୁଛୁଁ। ଆରେ ଆମର ଟୁଲୁ ମୁଲୁ ଆରୁ ଆମର ପତ୍ରକେ ବଗି କରି ନଉଛେଁ। ଏକଲା ଆଇଥିଲେ, ଚାଲତେ ଚାଲତେ ଆଇଥିଲେ। ଏଖେନ୍ ଘର ପଲାଲୁ, ସାରଲୁ ଭତ୍ତା ଛିନି। ଏଟା ଗୁଟେ ଗୁହେର କାମ ରେ ବାବୁ।